ଜୁହାର, ମୁଇଁ ଯଶସ୍ୱିନୀ, ସମ୍ବଲପୁରୀ କିଚେନ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଆମେ ପୂର୍ଣ୍ଣି କନ୍ଦାର ପକୋଡ଼ା ବନାମା। ଦେଖୁନ୍, କେତେ ବଡ଼ ବଡ଼ ସାଇଜର କନ୍ଦା ହେଇଛେ, ପୁରା ମୂଲା ଭଲିଆ ଦେଖାଯାଉଛେ। ଇତାକେ ଆମେ ସଫା କରି ଧୁଇଦେମା ଆଉ ତାହାକେ ଗୋଲ ଗୋଲ ପତଲା କରି କାଟମା। ଦେଖୁନ୍, ଏନ୍ତା ପତଲା କରି ତାହାକେ କାଟବେ। ଏଛେନ୍ ଆମେ ଏଥିରେ ଦେମା ହଲ୍‌ଦି ପାଉଡର 1 ଚାମଚ, ସ୍ୱାଦ ଅନୁସାରେ ନୁନ୍, କର୍ନଫ୍ଲୋର୍ ଦେମା ଆମେ 3 ଚାମଚ। ମସଲା ବଟା ଦେମା ଆମେ 2 ଚାମଚ। ଏଥିରେ ଅଛେ ଜିରା, ଶୁଖା ମିର୍ଚା, ଅଦା ଆଉ ଲେସୁନ୍। ତାରପରେ ଆମେ ଚାଉଲ୍ ବଟା ଦେମା। ଚାଉଲ୍ ବଟାରେ ଦେଖୁନ୍, ଅରୁଆ ଚାଉଲ୍, ଶୁଖା ମିର୍ଚା, ଅଦା, ଲେସୁନ୍‌କେ ଦେଇକରି ପେଷ୍ଟ କରିଦେଇଛେଁ। ଏଇଟା ଆମେ ଦେମା 4 ଚାମଚ। ତାରପରେ ଚାରିରୁ ପାଞ୍ଚଟା କଞ୍ଚା ମିର୍ଚାକେ ଏନ୍ତା ଫାଲ୍ ଫାଲ୍ କରି କାଟିଦେମା, ଦେମା। ଛାଲି ସହିତ କିଛି କୋଲ୍ ଲେସୁନ୍‌କେ ଠେସି କରି ଦେମା ଆଉ ମେର୍ସିଙ୍ଗା ପତର୍ ଦେମା। ଇ ସବୁକେ ଆମେ ଭଲ୍ କରି ଏଛେନ୍ ମିଶେଇ ଦେମା। ଏଛେନ୍ ଆମେ ଗରମ କରି କରି ତେଲରେ ତାକେ ଛାନିଦେମା। ଇଟା ଦେଖୁନ୍, ହେଇଗଲାନ, ମୁଇଁ ତାହାକେ ବାହାର କରି ଆନିଛେଁ। ବାକି ସବୁକେ ବି ଆମେ ଏନ୍ତା ସେମ୍ ପ୍ରୋସେସ୍‌ରେ ଛାନିଦେମା। ପୂର୍ଣ୍ଣି କନ୍ଦାର ତ ବହୁତ ସାରା ରେସିପି ଆପଣମାନେ ଖାଇଥିବେନ, କିନ୍ତୁ ଥରେ ପୂର୍ଣ୍ଣି କନ୍ଦାର ଏଇ ପକୋଡ଼ାକେ ଟ୍ରାଏ କରୁନ୍, ଆପଣମାନଙ୍କୁ ନିଶ୍ଚୟ ବହୁତ ହି ପସନ୍ଦ ଆସ୍ବା। ଇଟା ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି ଆଉ ବହୁତ କ୍ରିସ୍ପି ବି ରହେସି ଇଟା ବହୁତ ଟାଇମ୍ ତକ୍। ତ ଆଜିର ରେସିପି ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟସରେ ବତାବେ। ଭଲ୍ ଲାଗିଥିଲେ ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ। ଆପଣମାନଙ୍କର ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ବିଲକୁଲ ନି ଭୁଲବେ। ରହୁଛେଁ, ଫେର୍ ଆସ୍ମି ଆଉ ଗୁଟେ ନୂଆ ରେସିପି ନେଇକରି। ଜୁହାର।